ନୂଆ ଧରସାର୍ ଟହକର ମହକର ତାର୍ ଦୁସରା ଭାଗକେ ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ରାଜେଶ ଦନସେନା। ଯାହା ବି ହଉ, ଆପଣ ପହେଲା ଭାଗଥି ବନେଟେ ପ୍ରଚାର ପ୍ରସାର କରେଇଛନ୍, ଆମର୍ ମାଟିର୍ କଲାର ପ୍ରଚାର ପ୍ରସାର ସାଙ୍ଗେ ସାଙ୍ଗେ ଆମକୁ ଟହକ ବି ଦେଇଛନ୍। ତ ହେନ୍ତା କବି କଲାକାରମାନକୁ ଆମେ ନୁରି କୁଲଝିକିରି ଆନମୁ, କନେ କନେ ଥିବାର କବି କଲାକାରମାନକର୍ ଲୁକର୍ ମୁହଁକେ ଆଗଡ଼େ ଆନବାର୍ ଲାଗି ଆମେ ସବୁବେଲେ ପ୍ରଚାର ପ୍ରସାର ଲାଗମୁ। ଆମର୍ ଇଟା ଗୁଟେ ସଂକଳ୍ପ ନେଇଛୁଁ ଆମର୍ ଟହକ ସାହିତ୍ୟ କୁଟୁମ୍। ଇଥିର୍ ଲାଗି ଆମେ ଯେତେ ଭିଡ଼ ଭାଡ଼ ହେଲେ ବି ଆମର୍ ଦଲ୍ ସବୁବେଲେ ରେଡ଼ି ହେଇକିରି ଅଛେ, ଲୁକର୍ ଘରକେ ଘର୍ ବି ପହଞ୍ଚିକିରି ତାକର୍ ଭେଟ୍ ଘାଟ, କବିତା, ଗୀତ୍ ସବୁ ଶୁନିକିରି ଲୁକର୍ ଆଗଡ଼େ ପରସି ଦେବା। ତ ହେନ୍ତା ଝନେ ଆଜ୍ କବୟିତ୍ରୀକେ ପାଇଛୁଁ, ଯେନ୍ କବୟିତ୍ରୀ କି କୋଶଲର ଭିନେ ଭିନେ ମଚାନ୍ଥି ଦୁଲକେ ଦେସନ୍ ତାକର୍ ବ୍ୟଙ୍ଗ ଆର୍ ହାସ୍ୟ କବିତା। ସେ ଖାଲି କବି ନୁହେଁସେ କି କବୟିତ୍ରୀ ନୁହେଁସେ, ସେ ଝନେ ଆଗଧାଡ଼ି କଲାକାର ବି। ତ ଆସୁନ୍, ସେନ୍ତା ବ୍ୟଙ୍ଗ କୁଇନ୍, କବୟିତ୍ରୀ, ଅଭିନେତ୍ରୀ ଅନୁପ୍ରିୟା ମିଶ୍ରଙ୍କୁ ଆମର୍ ଇ ଟହକର ମହକ ଡେରାଥି ସ୍ୱାଗତ କର୍ମା। ଆସୁନ୍। ଯୁଗ ବଦଲୁଛେ, ଋତୁ ବଦଲୁଛେ, ସମିଆ ବଦଲୁଛେ, ରଙ୍ଗ ବଦଲୁଛେ, ହେନ୍ତା କବି ବି ବଦଲି ଯାଉଛି। ତ ରଙ୍ଗ ରଙ୍ଗିଆ ଫଗୁ ଧରିକିରି ଫଗୁ ନେଇଛେ ଧାଇଁ, ପରକୁତି ଇଟା ଝଟକି ଯାଉଛେ, ମନକେ ନଉଛେ ମୁହି। କେଡ଼େ ଉଷ୍ଣାକେ ଗହକି ମନେ, ଆଉଛେ ଫଗୁନ୍ ପୁନି, ଭାବ ଡୁରେ ବାନ୍ଧି ହେଇକିରି ମନକେ ନଉଛେ ଘିନି, ଇଟା ଆଇଛେ ଫଗୁନ୍ ପୁନି, ଆର୍ ମନକେ ନଉଛେ ଘିନି। ତ ହେନ୍ତା କବିଟେ ଆମେ ଆଜ୍ ପାଇଛୁଁ, ବ୍ୟଙ୍ଗ କବି, ବ୍ୟଙ୍ଗ କବୟିତ୍ରୀ, ବ୍ୟଙ୍ଗ କୁଇନ୍ ଅନୁପ୍ରିୟା ମିଶ୍ର। ଆଜ୍ ତାକର୍ ତୁଣ୍ଡୁ ଆସୁନ୍ ଫଗୁନ୍ ପୁନି କବିତା ଶୁନମା। ଆସ ଆମେ ଆଏଜ୍ ଏନ୍ତା ହୋଲି ମନାମା, ଆସ ଆମେ ଆଏଜ୍ ଏନ୍ତା ହୋଲି ମନାମା, ରାଗ ରୁଷା ସବୁ ଆମେ ଭୁଲି ଯିମା। ଆସ ଆମେ ଆଏଜ୍ ଏନ୍ତା ହୋଲି ମନାମା। ସ୍ନେହର୍ ଶ୍ରଦ୍ଧା ରଙ୍ଗଥି ସବକୁ ରଙ୍ଗେଇ ଦେମା, ମାନ ଅଭିମାନ ସବକୁ ଦୂରୁ ତେଜେଇ ଦେମା। ଆସ ଆମେ ଆଏଜ୍ ଏନ୍ତା ହୋଲି ମନାମା, ରାଗ ରୁଷା ଆମେ ସବୁ ଭୁଲି ଯିମା। ସ୍ନେହର୍ ପ୍ରେମର୍ ରଙ୍ଗଥି ଉବୁ ଟୁବୁ ହେମା। ଇ ଟହକର ମହକ କାର୍ଯ୍ୟକ୍ରମକେ ଆପଣଙ୍କୁ ଫେର୍ ଘାଏ ସ୍ୱାଗତ। ସ୍ୱାଗତ ହେ। ସ୍ୱାଗତ। ଧନ୍ୟବାଦ। ଆଚ୍ଛା, ଇ ଯେନ୍ କବିତା ଲେଖବାର୍ ଆରୁ କଲା ଦିଗେ ଆପଣ ଯେନ୍ ଯାଇଥିବା ସଫଳତାକେ ନେଇକିରି ଆପଣ କେନ୍ତା ମାନେ ଆଗକେ ଯିବାର୍ କେ ଇଥି ମୁହଁ ବଢ଼ାଲେ, ଆର୍ ପହଲା କେଭୁ କେନ୍ତା କରି ଗଲେ, ଆର୍ ଇଥି ଦିଗେ କିଏ ଆପଣଙ୍କୁ ତହକାଲା ଇ କଲା ଆରୁ କବି ଲାଇନ୍‌କେ ଯିବାର୍ ଲାଗି? ଇଟା ତ ନିଜର ହୃଦୟର ଭିତରର କଥା ଭାଇ, ବହୁତ ବଢ଼ିଆ କ୍ୱେଶ୍ଚନଟେ ତୁମେ କରିଛ। ଆଜ୍ଞା। ଇଟା ଛୁଆ ଦିନୁ ଆମର୍। ଆଜ୍ଞା। ମୁଇଁ ତମକୁ କହି ଦଉଛେଁ, ମୁଇଁ ତୃତୀୟ ଶ୍ରେଣୀ ପଢୁଥିଲି ଯେତେବେଲେ, ସେତେବେଲେ ଆମେ ସବୁ ରାମଲୀଳା ନାଟ ଦେଖିଲୁ। ରାମଲୀଳା ନାଟ କାଣା ହୁଏ, ରାଜା ପାର ଯେତେବେଲେ ବାଜିଯିବା, ଆପେ ଆପେ ମନ ଭିତରୁ ଇଟା ବାହାରି ଆଏସି, ନୈସର୍ଗିକ। ତ ମନ ଭିତରୁ ବାହାରି ଆସେ, ଆରେ ଆଇଲା ରଜା, ଖାଇଲା ଖଜା, ହଗଲେ ମୁତଲେ ବାଜଲା ବଜା, ଗିଜା ପିଡ଼ି ଗିର୍ଜି ଗିଜା, ଗିଜା ପିଡ଼ି ଗିର୍ଜି ଗିଜା। ହେନ୍ତା ଏକାଦଶୀ କରନ୍ ମା ମାନେ, ଏକାଦଶୀ କରନ୍ ଯେତେବେଲେ ବାଜବା ଘଣ୍ଟ, ଝିଞ୍ଜାଇନି ଝାଏ ନନ, ଦାଇଲ ତୁନୁ ଭାତ ଜଲଦି ଆନ, ଏ ଝିଞ୍ଜାଇନି ଝାଏ ନନ, ଦାଇଲ ତୁନୁ ଭାତ ଜଲଦି ଆନ ରେ, ଜଲଦି ଆନ ରେ, ଜଲଦି ଆନ ରେ, ଜଲଦି ଆନ। ଏନ୍ତା ଆପେ ବାହାରି ଆଏସି। ବାହାରି ଆଏସି। ଆଚ୍ଛା, ଆପଣ ତ ବହୁତ ଗୁଡ଼ାଏ ଫିଲ୍ମରେ ବି ମାନେ ରୋଲ୍ କରିଛନ୍ ଯେ ଇ ଯେନ୍ କଲାକାର ଲାଇନ୍‌କେ ଗଲେ ଆପଣଙ୍କୁ କେତେ ବୟସ ହଉଥିଲା ସେ ସମୟ? ସେ ସମୟରେ ମତେ 7 ବର୍ଷ ହଉଥିଲା, ଦ୍ୱିତୀୟ କ୍ଲାସ୍‌ରେ ଥିଲି। ମୋର୍ ପ୍ରଥମ ହଉଛି ଯେ ଆମେ ଡୁଙ୍ଗରିପାଲି ଯାଇଥିଲୁ, ମୋର ପିଉସୀ ନାନୀ ଘର ସେନ ଥିଲେ। ସେନ ତାରାପୁର ଅପେରା ଆସିଥାନ୍, ଜାନିଥିବ, ପହେଲା ଥିଲା ତାରାପୁର ଅପେରା ପାର୍ଟି। ସେନ କାଣା ହେଇଥିଲା, ସବୁ ସେ ଲେଡିଜ୍ ମାନେ, ସେ ଝିଅ ମାନେ ସବୁ ରହୁଥିଲେ ସେ ପାଖେ। ସେମାନେ ମତେ ଦେଖିକରି ବହୁତ ଭଲ ପାଆନ୍। ଆଚ୍ଛା। ଛୁଆଟା ବଢ଼ିଆ ଗୀତ ଗାଉଛେ, ବଢ଼ିଆ କରୁଛେ ବୋଲି। ଆର୍ ରାତି ତମକୁ ଡାକ୍ ଦେମୁ, ଅପେରା ସେ ଦିନର୍ଟା ଥାଏ, ଭଗବାନ ତୁମେ ଇସ୍ତଫା ଦିଅ, ସେ ଅପେରାର ନାଁ। ଜାଣିଥିବେ, ଆମର ବଡ଼ ଭାଇ ମାନେ ବି ଜାଣିଥିବେ, ଦେଖିଥିବେ, ଏବେ ଆଉ ସେନ୍ତା ନି ମିଲବାର୍ ନ। ଭଗବାନ ତୁମେ ଇସ୍ତଫା ଦିଅ ଅପେରାରେ ସେମାନେ ଗୁଟେ ଆମର ନେତା ପତାକା ଉତ୍ତୋଳନ କରୁଥିବା ଏବଂ ସ୍କୁଲ ଛୁଆମାନେ ସେନ ପ୍ରାର୍ଥନା କରୁଥିବେ ଜନଗଣ ଗାଉଥିବେ, ସେ ସିନ୍ ତାକର ଦରକାର ଥିଲା। ସେମାନେ ସେଟିଂ କରିଥାନ୍ ତାକର ଦୁଇଟା ଛୁଆମାନଙ୍କର ସାଙ୍ଗେ ମତେ। ଆଜ୍ଞା। ମୁଇଁ ଯାଇକିରି ସେଠାନେ ଯେତେବେଲେ ସ୍କର୍ଟ ବ୍ଲାଉଜ ପିନ୍ଧିକି ଡବଲ ପେଣ୍ଡାଲ ଭିତରେ ମତେ ଦେଖିଲେ, ଘରର ଲୁକେ ସବୁଆଡ଼େ ଖୁଜୁଛନ୍, ଛୁଆ ହଜିଗଲା। ବୋଲିକି। ଇଟା ହଉଛେ ହୋ ପ୍ରଥମ ଅନୁଭୂତି। ବାଃ, ଗୁଟେ ସେଟା ମାନେ ସ୍ମୃତି ହେଇକି ରହିଯାଇଛେ ଆଏଜ୍ ଦିନ ତକ୍, ନାଇଁ କେଁ? ହଁ। ହଁ। ପ୍ରଥମ ଅଭିନୟ ସେଟା। ଆଏ, ସତ୍ ସତ୍ କଥା, ବଢ଼ିଆ। ତାପରେ କଲେଜ ଡ୍ରାମା। ସେଦିନୁ ମାନେ ଇ ଲୁକର୍ ଭିତରେ ଗୁଟେ ତହକ ଚଢ଼ିଗଲା, ଗୁଟେ କଳା ଛବି ଆସଲା। ପୁରା। ହେଁ? ମାନେ କେତେ ଖୁସି ଲାଗିଲା। ଦାଦା ବି ଗୁଟେ କଳାକାର, ମୋର୍ ମାମୁଁ ବି କଳାକାର। ହଁ, ହଁ, ହଁ। ମାନେ ଇ ଯେନ୍ କବିତା ବି ଲେଖୁଛନ୍, କଳାକାର ବି ସାଜିଛନ୍ ଆପଣ। ରଙ୍ଗ ମାଖିକିରି ଆପଣ ମାନେ କ୍ୟାମେରା ସାମନାକେ ଆସିକିରି ଏଇ ସବୁ ଯେନ୍ କରୁଛନ୍, ଇଥି ଘରର୍ ଲୋକ୍ କେନ୍ତା ହିସାବେ ଆପଣଙ୍କୁ ମାନେ ସହଯୋଗ କରସନ୍ କି ତହକାସନ୍? ଘରର୍ ଲୋକ୍ ତ ଆମର୍ ଯେ ଛୋଟ୍ ବେଲେ ବାପା ସାହାଯ୍ୟ କରୁଥିଲେ, ମାମୁଁ ବି ସାହାଯ୍ୟ କରୁଥିଲେ। ଆଉ ଏବେ ବାହା ହେଲା ପରେ ଆମର୍ ପ୍ରତି ପୁରୁଷର ସଫଳତା ପରେ ଥାଏ ଜଣେ ନାରୀ ହାତ, କିନ୍ତୁ ଆମରଟା ଉଲ୍ଟିଆ। ଆମର୍ ସ୍ୱାମୀ ଆମକୁ ସବୁବେଲେ ସଫଳତା ଦିଗରେ ସାହାଯ୍ୟ କରସନ୍। ସାହାଯ୍ୟ କରୁଛନ୍। ଆଉ ଇ ଦିଗେ ଯିବାର୍ ଲାଗି ତହକଉଛନ୍। ବହୁତ ତାଙ୍କର ସାହଚର୍ଯ୍ୟ। ବିରୋଧ ନି କରବା। ବିରୋଧ ନାଇଁ, ବହୁତ ଧନ୍ୟବାଦ ତାଙ୍କୁ। ମାନେ କଳା ସାହିତ୍ୟ ଥି ମାନେ ତୁମର ଜୀବନଟା ମାଡ଼ି ଯିବାର୍ ଲାଗି। ସେ ତହକଉଛନ୍ ସବୁ। ସବୁବେଲେ ତାଙ୍କର ଉକ୍ତି, ଡାଲି ଭାତର ଜୀବନ ସରି ନି ଯାଉ, ଭାଗବତ ଆଡ଼କେ ଯ, କଳା ଆଡ଼କେ ଯ। କଳା ସାହିତ୍ୟ ଟିକେ ନାଁ ରଖ। କବିତା ଆଡ଼କେ ଯ, କଳା ଆଡ଼କେ ଯ। ବହୁତ ଖୁସିର କଥା। ଯେ ଏନ୍ତା ବହୁତ କମ୍ ଲୋକ୍ ବାହାରସନ୍। ମାନେ ନାରୀମାନଙ୍କୁ ବାହାରକେ ଛାଡ଼ି ଦେବାଟା ଆଜକାଲି ବଢ଼େଟେ ମାନେ ବିପଦ ବୋଲିକିରି ଯେନ୍ ଭାବୁଛନ୍, ଆପଣଙ୍କର ଘରେ କିନ୍ତୁ ଉଲ୍ଟିଆ କଥା। ଉଲ୍ଟିଆ। କିନ୍ତୁ ବହୁତ ଖୁସିର କଥା ଯେ ଆପଣମାନଙ୍କର କଳାକାର ବାଗି ଲୁକି ଯାଉଥିବାର କବି ବାଗି ମାନେ ଘରେ ଯଦି ରଖିଦେଇଥିତା, ଇ ସବୁ ଆମେ ଦେଖବାର୍ ଲାଗି ଆର୍ ନି ପାଇଥିତୁ। ଇଟା ଆମର୍ ଲାଗି ହୁଏତ ବହୁତ ମାନେ ଖୁସିର କଥା, ଆମର୍ ମାଟିର୍ ଲାଗି ବହୁତ ଗର୍ବର କଥା ଏ। ତ ଇହାଦେ ଆପଣଙ୍କର କୁନୁ ଗୁଟେ ପୁରା। ହଁ, ରେଡି, ରେଡି। ଯେହେତୁ ଭାଇ ମୁଇଁ ଗୁଟେ ବ୍ୟଙ୍ଗ କବି, ଆମର୍ ଧର୍ମ ହେଲା ଆମର୍ ହାସ୍ୟୋକ୍ତି, ବକ୍ରୋକ୍ତି, ବ୍ୟଙ୍ଗୋକ୍ତି ମାଧ୍ୟମରେ ଆମେ ସମାଜ ସଂସ୍କାର ଡାଇରେକ୍ଟ କାହାକେ ନାଇଁ କହିକରି, ପ୍ରତ୍ୟକ୍ଷରେ ନାଇଁ କହିକରି ଆମେ ପରୋକ୍ଷ ଭାବରେ କହେମୁ। ତ କାହାକେ ଇଟା ଆକ୍ଷେପ ନାଇଁ ଆସେ। ମୋର୍ କବିତା କୋସଲି ଶାୟରୀ। ଆରେ କାଶ୍ମୀର ଠାନୁ କନ୍ୟାକୁମାରୀ, ମହଲ ଠାନୁ ଝୁପଡ଼ି ବାଲି, ଆମେ ସବୁ ଏକ ଆଏ, ଆମେ ସବୁ ଏକ ଆଏ। ଆର୍ ଆମର୍ ସବୁ ଷ୍ଟେସନ ଥି ମିଲୁଛେ ପାଇନ୍‌ଚିଆ ଚାହା, ଇଟା ବି ଆମର୍ ଏକତାର୍ ଗୁଟେ ବଡ଼ ରାହା। ଯେନ ଦେଖବ ସବୁନ ପାଇନ୍‌ଚିଆ, ସଦା ଯେନ୍ତା ୟୁନିଟି ଅଛେ। ଆମର୍ ପିଲେ ପିନ୍ଧୁଛନ୍ ଗୁଡ଼ୁ ମୁଡ଼କେ, ପିଲାମାନେ ପିନ୍ଧୁଛନ୍ ଗୁଡ଼ୁ ମୁଡ଼କେ, ହେଲେ ଟୁକେଲକର୍ ଦିହିଟା ପୁରା ମେଲା। ଗାନ୍ଧୀ ବୁଢ଼ା ତ କହିଛନ୍, କପଡ଼ା ପଚାବାର୍ ବି ଗୁଟେ ବଡ଼ କଳା। ଆଜ୍ଞାମାନେ, ଆମର୍ ଇ ଯୁଗ୍ ଗଲାନ ବଦଲି, ଯୁଗ୍ ଗଲାନ ବଦଲି, ଆର୍ ଜେଷ୍ଠ ଉଆଁସ ଦିନେ ସାପ୍ତିରେ ନନି ଲୁକି ଲୁକି ଖାଏ କଦଲି, ଲୁକି ଲୁକି ଖାଏ କଦଲି, ଭାଇ ଲୁକି ଲୁକି ଖାଏ କଦଲି। ଆରେ ସତ୍ୟବାନର ଲାଶ ପଡ଼ିଛେ ଜଙ୍ଗଲ ଭିତରେ, ସତ୍ୟବାନର ଲାଶ ପଡ଼ିଛେ ଜଙ୍ଗଲ ଭିତରେ, ସାବିତ୍ରୀ ମାରୁଛେ ଯମରାଜାକେ ସ୍ମାଇଲ୍। ଆର୍ ଆଜକାଲି ଯୁଗେ ପରେ ଲାଇଫ ପାର୍ଟନର ବଦଲାବାରଟା ବି ଗୁଟେ ନୂଆ ଷ୍ଟାଇଲ୍। ଇଟା ଭାବୁଛନ୍। ଆରେ କୁର୍ସି ରେ ଭାଇ କୁର୍ସି, ଇ ବିଧାନସଭାର କୁର୍ସି, ହଲେଇ ଦେଲେ ହଲସି, ଆର୍ ତଲେଇ ଦେଲେ ଟଲସି। ଶଲା ତ ଚଉକି ହଲେଇ ଦେମି ବଲସନ୍। କୁର୍ସି ରେ ଭାଇ କୁର୍ସି, ଇ ବିଧାନସଭାର କୁର୍ସି, ହଲେଇ ଦେଲେ ହଲସି, ଆର୍ ତଲେଇ ଦେଲେ ଟଲସି। ଆର୍ ଦାଏଲ୍, ଚାଉଲ୍, ଖଣି, ଖାଦାନ ସବୁ ଖାଇସାଇଲେ ପରେ ଇ ଗୋଖାଦ୍ୟଟା ବି ଚଲସି। ଇଟା ଖାଉଛେ। ଆଜ୍ଞା। ବାପ୍ କହୁଛେ ଝିକେ, ବାପ୍ କହୁଛେ ଝିକେ, ଇ ମାଷ୍ଟର ଚାକିରିଟା କରବୁ ବେଟି, ଇ ମାଷ୍ଟର ଚାକିରିଟା କରବୁ ବେଟି, କାଁ କରି କି ଇନ ଦରମା କେ ଦରମା, ଦାଏଲ୍, ଚାଉଲ୍, ଅଣ୍ଡା, ଆର୍ ଗଲା ଗଲା 6 ମାସ୍ ପଢ଼ା, 6 ମାସ୍ ଛୁଟି। ଛାତ୍ର କହୁଛେ ମାଷ୍ଟରକେ, ଆଜ୍ଞା, ପୁରା ନାଁ କାଣା ଇ DPEP? ପୁରା ନାଁ କାଣା ଇ DPEP? ଆଜ୍ଞା କହୁଛନ୍, DPEP। DPEP, ଇଟା ପରେ ବେଶୀ ଟେଉଠରେ ଇଂଲିଶ P, DPEP। ଆରେ, ଆମର୍ ଘରେ ଦେଖା କାଲେ ନାଇଁ କି ବେଲେ ନାଇଁ, ଆମର୍ ଘରେ ଦେଖା କାଲେ ନାଇଁ କି ବେଲେ ନାଇଁ, ଆର୍ ଭୋଟ୍ ଆଏଲେ ମାଇଁ, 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 ମାଇଁ। ଆର୍ ଆମର୍ ମାଇନ୍ ଖଞ୍ଜା ବି ଗୁଟେ ବଡ଼ ମଜା ଭାଇ। ଅଫିସ୍ ନେ ଦେଖାସନ୍ କାୟଦା, ଅଫିସ୍ ନେ ଦେଖାସନ୍ କାୟଦା, ବାହାରେ ଦାଦାଗିରି, ଆର୍ ଘରକେ ଆଏଲେ ମାଏଝିର୍ ଆଘେ ଧରସନ୍ କାନ୍, ଆର୍ ଇମାନେ ବି ଗୁଟେ ଗୁଟେ ଜରୁକା ଗୁଲାମ୍। ଆପଣଙ୍କର୍ କବିତା ଯେନ୍ତା, ଗୀତ୍ ବି ହେନ୍ତା। ତ ଏନ୍ତା ଲୋକଗୀତ୍ ବି ଆପଣ ବନେ ଲେଖିଛନ୍। ଆମର୍ ବାହିର୍ ଯେନ୍ ଲୁକି ଯାଉଥିବା ଲୋକଗୀତ୍ ମାନକେ ଇହାଦେ ବି ବଞ୍ଚେଇକିରି ଆପଣ ଭିନେ ଭିନେ ପତ୍ରିକା ମାନକୁ ବି ପ୍ରକାଶିତ କରବାର୍ ଲାୟକ ହେଇଛେ। ରେଡ଼ିଓରେ। ତ ରେଡ଼ିଓରେ ବଜେଇଛନ୍, ପତ୍ର ପତ୍ରିକା ମାନକୁ ଦେଇଛନ୍, ଆମେ ସବୁ ଦେଖୁଛୁଁ। ହେଲେ ଆପଣଙ୍କର୍ ଗୁଟେ ମାନେ ଭଲ୍ ଜିନିଷଟି ଭୁଆସେନ୍ କାନ୍ଦି ଲୋକଗୀତ୍ଟି ଆପଣଙ୍କର୍ ଚର୍ଚ୍ଚିତ ଏ। ସେଥିରୁ କିଛି କିଛି ଆମର୍ ଦେଖେନାରୀ ମାନକୁ ଶୁଣାଲେ ଆମେ ବି ଶୁନତୁ ଆରୁ। ହଁ ଭାଇ, ଲୋକଗୀତ ମାନେ କାଣା କି ଆମର୍ ଲୋକଙ୍କ ମୁହଁରୁ ସ୍ୱତଃସ୍ଫୂର୍ତ୍ତ ଭାବରେ ଯେନ୍ ଗୀତଟା ବାହାରି ଆଏସି, ସେଟା ହଉଛି ଆମର୍ ଲୋକଗୀତ। ସେଟା ଆଜିକାଲି ହଜିଗଲାନ ଆଲବମ୍ ଜମାନାରେ। ବିଲକୁଲ, ବିଲକୁଲ। ଯେନ୍ଟା କି ଆମର୍ ଭୁଆସେନ୍ କାନ୍ଦି, ଚୁଟକୁ ଚୁଟା, ବାଙ୍ଗରି ଗୀତ, ଆମର୍ ବଢ଼ିଆ ଗୀତ ମାନେ ଥିଲା। ଏଇଟା ବହ ଦିଅ, ସନ୍ଦେନ ବହ ଦିଅ। ଏନ୍ତା ଗୀତ। ଇଟା ସବୁ ଗୀତ ମାନେ। ଧୀରେ ଧୀରେ। ହଁ। ଜାମୁ ଡାଲି ଗୀତ। ଆଜ୍ଞା, ଆଜ୍ଞା, ଆଜ୍ଞା। ସେଥିର୍ ଭିତରୁ ଗୁଟେ ହଉଛେ ଆମର୍ ଭୁଆସେନ୍ କାନ୍ଦି। ଆଜିକାଲି ଆମର୍ ମଡର୍ନ ଜମାନାରେ ପୁଅ ଝିଅ ମାନଙ୍କୁ ବିହା କାଣା କର୍ମା, କେନ୍ ବମ୍ବେ ଦିଲ୍ଲୀ ଯାଇକରି ଚାକିରି କରୁଛନ୍। ତ ଆମେ ଇହାଦେ ଆମର୍ ଭୁଆସେନ୍ କାନ୍ଦି ଗୀତ୍କେ ଟିକେ ଆପଣ ଦେଖେନାରୀ ମାନଙ୍କୁ ଶୁନେଇ ଦେମା। ହଁ, ହଉ। ସେ ଲୋକଗୀତ ମଧ୍ୟରୁ ଗୁଟେ ଆମର୍ ଫେମସ୍ଟା ହଉଛେ ଭୁଆସେନ୍ କାନ୍ଦି। ଗେହ୍ଲେଇ ଝିଅର ଗେଲ ଭାଙ୍ଗିଲା ମାଗୋ, ଅଲି ଅରଦଲି ସବୁ ସରିଲା ବାପା ଗୋ। ଖୁଏଇ ପିଏଇ ବଢ଼େଇଥିଲ ବାପା ଗୋ, ପିଲା ଦିନୁ ଟଟି ଚିପି ନାଇଁ ଦେଲ ମା ଗୋ। ହାଣି ମାଜୁନ ମାଜୁନ ଲାଗିଲା କଲା କାକି ଗୋ, ଆଜି ଠାନୁ ତୋର ଝିଆରୀ ମଲା କାକା ଗୋ। ଆମର୍ ବାରିଆଡ଼ର୍ ଖଜା ପସରା ମାଇଁ ଗୋ, ଦେଖି ଯାଉଥିଲା ଧନୁ ଯାତରା ମାମୁଁ ଗୋ। ଭାଇ ହେଇଥିଲେ ଖାଇଥିତି ଭାଗ ଭାଇରେ। ମସଲା ବଟା ଶିଖେଇ ଦେମୁ ବହ ଦିଅ, ସନ୍ଦେନ ବହ ଦିଅ। ଆରେ ହାଣି ମାଜି ନାଇଁ ଜାନଲେ କାଇଁ ଦେମୁ ବହ, ସନ୍ଦେନ କାଇଁ ଦେମୁ ଝିଅ। ହାଣି ମଜା ଶିଖେଇ ଦେମୁ ବହ ଦିଅ, ସନ୍ଦେନ ବହ ଦିଅ। ଆରେ ରନ୍ଧା ବଢ଼ା ନାଇଁ ଜାନଲେ କାଇଁ ଦେମୁ ଝିଅ, ସନ୍ଦେନ କାଇଁ ଦେମୁ ଝିଅ। ଆମେ ରନ୍ଧା ବଢ଼ା ଶିଖେଇ ଦେମୁ ବହ ଦିଅ, ସନ୍ଦେନ ବହ ଦିଅ। ଏ ସବୁ ଗୀତ୍ ମାନେ ଆଘର କେଡ଼େ ବଢ଼ିଆ ଗୀତ୍ କେ ଫେର୍ ବଞ୍ଚେଇଛନ୍ ଆର୍ ଲୋକର୍ ଆଗରେ ଫେର୍ ପହଞ୍ଚେଇ ଦେଇଛନ୍ ଗୁଟା ଗୁଟା। ବାଙ୍ଗରି ଗୀତ ଅଛେ। ହଁ, ଏନ୍ତା କେତେ ଲୋକ୍ ଗୀତ୍ ରହିଛେ। ଚୁଆଁକୁ ଫିକିଲି ଗିଲ ବାଙ୍ଗିରିରେ, ଚୁଆଁର ଚାରି ତରା ମନ୍ଦାର ଫୁଲ ବାଙ୍ଗିରିରେ, ବେଟି ନେଲା ଶଙ୍ଖ ଚିଲ ବାଙ୍ଗିରିରେ, ଗୁର ତଲେ ଦେଲି ଝୁଁଟି ବାଙ୍ଗିରିରେ, ଆଏଲା ପଟୁଆରୀ ଲେଖିଲା ଚିଠି ବାଙ୍ଗିରିରେ, ପରଜାଙ୍କ ମୁଡ଼ ପିଠି ବାଙ୍ଗିରିରେ। ଏ ଜାମୁ ଡାଲିରେ ମୋର ଆହା ଜାମୁ ଡାଲି ବାହାଲର ବିରି ଆଟେ। କାହାର ଦିଆ ନିଆ କାହାକେ ଅଟେ, କାହାର ଦିଆ ନିଆ କାହାକେ ଅଟେ, ଜାମୁ ଡାଲିରେ ମୋର କଥାକେ ମନୁଷ ଗୁଟେ। ଜାମୁ ଡାଲିରେ ମୋର ଆହା ଦଶରା ବେଲେ, ଦଶରା ବେଲେ, ଜାମୁ ଡାଲିରେ ମୋର୍ ମା ବୁଆ ରାଜି ହେଲେ। ଆପଣଙ୍କର୍ ନେ ତ ଗୀତ୍ ଗାଏମି ବଏଲେ ସରେ ନାଇଁ। ଆପଣଙ୍କର୍ ନେ ଯେତ୍କି ଲୋକଗୀତ୍ ଭରିଛେ, ମାନେ ଲୋକ୍ ଶୁନଲା ଲୋକକେ ଶୁନୁଥା ବାଗିର୍ ଲାଗୁଛେ, ହେଲେ ବି ଆମେ ତ ପ୍ରୋଗ୍ରାମକେ ଆଗକେ ଫେର୍ ଘାଏ ବଢ଼ାମା, ଆର୍ ଫେର୍ ଆଏଜ୍ ସହକର ମହକର ଦୁସରା ଭାଗ୍ ଥି ଆପଣଙ୍କର ବାଗିର୍ ଝନେ ବହୁମୁଖୀ ପ୍ରତିଭା, ଯେ କି କଲା ଥି, କବି ଥି, ଚୁଟକୁଲା ଥି, ଲୋକଗୀତ୍ ଥି, ସବୁଥି ମାହିର୍ ଥିବାର ଜଣେ ଆଗଧାଡ଼ି ଅଭିନେତ୍ରୀ, କବୟିତ୍ରୀ, ଯାର୍ କବିତାମାନେ ସବୁଆଡ଼େ ଚାଞ୍ଚଲ୍ୟ ଖେଲେଇ ଦଉଛେ, ସବୁ ମଚାନମାନକୁ ଦୁଲଦୁଲେଇ ଦଉଛେ, ହେନ୍ତା ଜଣେ କବିକେ ଆମେ ଆଏଜ୍ ପାଇକରି ନିଜକେ ଧନ୍ୟ ମନେ କରୁଛୁଁ। ଆପଣଙ୍କର ଅମୂଲ ମୂଲ ସମୟା ଆମକୁ ଟିକେ ଦେଇଥିବାର୍ ଲାଗି ଆମର୍ ଟହକ୍ କୁଟୁମ୍ ଆଏଜ୍ ଉସତ୍ ଥି ଗହ ଗହ ହେଇଯାଉଛେ। ଆଏଜ୍ ଆପଣଙ୍କୁ ତ ଆମେ କିଛି ଦେଇ ନି ପାରୁଁ, ହେଲେ ବି ଆମର୍ ଚିହ୍ନା ଟିକେ ହାସ୍ୟ ବ୍ୟଙ୍ଗ କବି ସମ୍ମାନରେ ସମ୍ମାନିତ କରି ଆମକୁ ଚିହ୍ନୁଥିବେ ବୋଲି ଗୁଟେ ପତରଟେ ଦେଉଛୁଁ। ମିଶ୍ର ମ୍ୟାଡ଼ାମ୍, ଆପଣ ଇ ଆମର୍ ଟହକର ମହକ କାର୍ଯ୍ୟକ୍ରମକେ ଆସିକରି ଆପଣଙ୍କୁ କେନ୍ତା ଲାଗଲା, ସେଥିର୍ ବାବଦେ ଦୁଇ ପଦ କହେବେ। ବହୁତ ଭଲ୍ ଲାଗଲା, ଏତେ ଭଲ୍ ଲାଗଲା ଯେ କହି ବି ନି ପାରେ। ମୋର୍ ହୃଦୟର୍ ନିଭୃତ ଭିତରୁ ଆମର୍ ଇ ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଆମର୍ ଭାଷାର୍ ବଢ଼ତି ଦିଗେ ଆମର୍ ଇ ଟହକର୍ ମହକ ସବୁବେଲେ ଜଗଜଗଉଥାଉ, ଝକଝକଉଥାଉ, ମଗମଗଉଥାଉ। ଲୁକ୍କାୟିତ ପ୍ରତିଭାମାନଙ୍କୁ ଆଗକି ଆନବା, ଇଟା ଗୁଟେ ନୂଆ ପ୍ରୟାସ ଏ, ଇଟା ଜାରି ରହୁ। ସମସ୍ତଙ୍କର୍ ଲାଗି ଶୁଭକାମନା କରୁଛେଁ। ଆଉ ବହୁତ ବହୁତ ମୋର୍ ଅଭିନନ୍ଦନ ଏ ପଦକ୍ଷେପ। ଆଜ୍ଞା। ଯାହା ବି ହଉ, ଆପଣଙ୍କୁ ଆମର୍ ଟହକ କୁଟୁମ୍ ତରଫୁ ଫେର୍ ଘାଏ ଧନ୍ୟବାଦ, ଜୁହାର, ଜୟ। ଜୁହାର, ଧନ୍ୟବାଦ, ଜୟ କୋଶଲ ଭାଇ। ଜୟ କୋଶଲ।